ଜୁହାର, ଜୟ ମା ସମଲେଇ। ଆପଣମାନକୁ ସ୍ୱାଗତ ଜଣାଉଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ କେନ୍ତା ଅଛନ୍ ଆପଣମାନେ? I Hope ବଢ଼ିଆ ହିଁ ଥିବେ। ତ ମୁଇଁ ଯେତେବେଲେ ବି ପଚରାସି କେନ୍ତା ଅଛନ୍ ବୋଲିକରି, ଆପଣମାନେ କମେଣ୍ଟରେ କହେବାର୍ କଥା ନି ଭଲ୍ ଅଛେଁ ବୋଲିକରି। ତ ମୁଇଁ ଭିଡ଼ିଓଟା ଏଥିର୍ ଲାଗି ବନାଲି ଯେ ଦେଖୁନ୍, ମୋର୍ 4000 ସବସ୍କ୍ରାଇବର୍ସ କମ୍ପ୍ଲିଟ୍ ହେଇଗଲେ ଫାଇନାଲି ଆପଣମାନଙ୍କର ଆଶୀର୍ବାଦରୁ। ତ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ଆପଣମାନେ ମତେ ଏନ୍ତା ସବୁବେଲେ ପ୍ୟାର ଦଉଥୁନ୍, ଭିଡ଼ିଓକେ ଲାଇକ୍ କରୁଥୁନ୍, ସେୟାର କରୁଥୁନ୍, ଆଉ କମେଣ୍ଟ ଗୁଟେ ଲେଖା କରୁଥୁନ୍। ଆଉ ଗୁଟେ କଥା, ଆପଣମାନେ ଦେଖୁନ୍, ସବୁ ନର୍ମାଲ କମେଣ୍ଟ ମାନେ ତ କରସନ୍, ମତେ ଭଲ୍ ବି ଲାଗ୍ସି। ତ ମୁଇଁ ଯେତେବେଲେ ବି ପଚରାସି କେନ୍ତା ଅଛନ୍ ବୋଇଲେ କିନି ଭଲ୍ ଅଛୁଁ ବୋଲି ବି କମେଣ୍ଟ ଗୁଟେ ଲେଖା କରିନେବେ। ଆପଣମାନେ ଭଲ୍ ଥିଲେ ମତେ ବି ଭଲ୍ ଲାଗ୍ବା। ଆଉ ଗୁଟେ କଥା, ମୁଇଁ ଦେଖୁନ୍ ୟୁଟ୍ୟୁବରେ ମୁଇଁ ଆପଣମାନଙ୍କୁ ମୋର୍ ଫ୍ୟାମିଲି ବୋଲିକରି ମାନସି। ଆଉ କେନ୍ଥିର୍ ଲାଗି ମାନସି, ଆପଣମାନେ ମତେ ହେନ୍ତା ଫିଲ୍ କରାସନ୍ ସବୁବେଲେ, ଠିକ୍ ଅଛେ? ମୁଇଁ ଯେତେବେଲେ ବି ୟୁଟ୍ୟୁବ୍ କମ୍ୟୁନିଟିରେ କେଭେ କେନ୍ତା ପୋଷ୍ଟ କରସି କି ହଁ, ମତେ ଭଲ୍ ନାଇଁ ଲାଗ୍ବାର୍ କି ସ୍ୟାଡ୍ ଫିଲ୍ କରଛେଁ, ଆପଣମାନେ ସେତେବେଲେ ମତେ ସବୁବେଲେ ମୋଟିଭେଟ୍ କରସନ୍, ଠିକ୍ ଅଛେ, ଏନକରେଜ୍ କରସନ୍। ତ ମୁଇଁ ହେଥିର୍ ଲାଗି କହେସି କି ଆପଣମାନଙ୍କୁ ମୋର୍ ଫ୍ୟାମିଲି ମାନସି ବୋଲିକରି, ଆପଣମାନେ ମତେ ହେନ୍ତା ଫିଲ୍ କରାସନ୍ ବି। ତ ଏସ୍ ତ ଶ୍ରାବଣ ମାସର ପହେଲା ସୋମବାର, ଆରୁ ଇହାଦେ ମନ୍ଦିର୍ ଯାଇଥିଲି, ଆସିଛେଁ ମନ୍ଦିର୍ ନୁ। ଆପଣମାନେ କିଏ କିଏ ମନ୍ଦିର୍ ଯାଇଥିଲେ ଯେ କହେବେ ଏଚ୍କା। ଏସ୍ ତ ସଭେ ଯାଇଥିବେ। ତ ଘୁଚେପାଲି ମନ୍ଦିର୍ ଯାଇଥିଲୁ, ଆଉ ସେ ତାର୍ ଭିଡ଼ିଓ ଗୁଟେ ବି ଆସ୍ବା ଆଗ୍କେ। ଆଉ ଗୁଟେ କଥା, ହଁ, 4K special camp blog ଦରକାର ଯେ ଆପଣମାନେ କମେଣ୍ଟରେ ଟିକେ ଜଣାବେ। Q&A ଭିଡ଼ିଓଟା ନି ବନାଏ, Q&A video ତ ଏଭେ ବନେଇଥିଲି, ତ Q&A କେତେ ବନାମି ବୋଲୁଛେଁ। 4K special ଯେନ୍ତା ବ୍ଲଗ୍ ବୋଲବେ ମୁଇଁ ବନାମି। ଆଉ ଗାଁର ଯେନ୍ସି ବି ଭିଡ଼ିଓ କି ସମ୍ବଲପୁରର ଯେନ୍ଟା କହେବେ ସେଟା ବନାମି ମୁଇଁ, କି କାହାର ସାଙ୍ଗେ ଇଣ୍ଟରଭ୍ୟୁ ଯଦି ଚାହୁଁଛନ୍ ବୋଇଲେ ସେଟା ବି ବନେଇ ପକାମି। ଆପଣମାନେ ଜାଣା କହେବେ 4K special, ସେଟା ଆପଣମାନଙ୍କର ହିସାବେ ସେ ବ୍ଲଗ୍ଟା ବନବା। ତ ଆପଣମାନେ କମେଣ୍ଟ କରୁନ୍, ଯାହାର ଯେନ୍ତା ଇଚ୍ଛା, ଯେତ୍କିଟା ବନେଇ ପାରମି। ଏନ୍ତା ନି କି ସବ୍ ତ ଅଲଗା ଅଲଗା କହେବେ, ମୁଇଁ ଜାନିଛେଁ ହେଟା। ତ ଯେ ଯେନ୍ଟା କହେବେ, ମତେ ଯେନ୍ ଯେନ୍ଟା ଭଲ୍ ଲାଗ୍ବା, ଯେନ୍ ଯେନ୍ ବ୍ଲଗ୍ ମୁଇଁ ବନେଇ ପାରମି, ବନାମି। ତ ଠିକ୍ ଅଛେ, ଏତ୍କି କହେବାର୍ ଥିଲା। ଆଉ ବହୁତ ବହୁତ ଧନ୍ୟବାଦ, ବହୁତ ବଢ଼ିଆ ଲାଗୁଛେ। ଫାଇନାଲି ମୋର୍ ଇନଷ୍ଟାଗ୍ରାମ ବି ମନିଟାଇଜ୍ ହେଇଗଲା। ଇନଷ୍ଟାଗ୍ରାମରେ ହେତ୍କି ଏଫର୍ଟସ୍ ନି ଦେଇ, ପଛେ ପଛେ ଟିକେ ମ୍ୟାନେଜ୍ କଲି। ୟୁଟ୍ୟୁବରେ ବହୁତ ଏଫର୍ଟସ୍ ଦଉଛେଁ, ଠିକ୍ ଅଛେ। ତ ୟୁଟ୍ୟୁବ୍ ଭିଡ଼ିଓ ଟିକେ ସେୟାର କରିବେ। ଇନଷ୍ଟାଗ୍ରାମ ବି ମନିଟାଇଜ୍ ହେଇଗଲା, ଭଲ୍ ଲାଗଲା। ମୋର୍ କବିତା ଗୁଟେ ବି ନୂଆଟା ଯେନ୍ଟା ଲେଖିଥିଲି, ସେଟା ପବ୍ଲିଶ ହେଇଗଲା ବୁକ୍ ଗୁଟେରେ। ତ ସବୁଆଡ଼େ ଖୁସି ଲାଗୁଛେ। ଆଉ କାଲି ତ ମୋର୍ ଲାଗି ବେଲେ ବହୁତ ବଢ଼ିଆ ଦିନଟେ ଥିଲା କାଲକା, ମେମୋରେବଲ୍ ଡେ କହିପାରମି। ବେଲେ 4K ସବସ୍କ୍ରାଇବର୍ସ ହେଇଗଲେ, ଇନଷ୍ଟାଗ୍ରାମ ମନିଟାଇଜ୍ ହେଇଗଲା, ତାରପରେ ବୁକ୍ ଗୁଟେ ପବ୍ଲିଶ ହେଇଗଲା। ଆଉ ଗୁଟେ, ହଁ, ଆଉ ଗୁଟେ ମୁଇଁ ଆଉ ଗୁଟେ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ଟେ ଖୋଲିଛେଁ, ଆଉ ସେଥିରେ ଷ୍ଟଡି ରିଲେଟେଡ୍ ଭିଡ଼ିଓସ୍ ଅପଲୋଡ଼ କରମି। ତ ସେ ଚ୍ୟାନେଲ୍ଟା ପଛେ କହେମି ମୁଇଁ, ଯେତେବେଲେ ଭିଡ଼ିଓ ଅପଲୋଡ଼ କରମି କହେମି। ଆଉ ବର୍ଷା ବି ହଉଛେ, ମହାପ୍ରଭୁ ବି ଇଟା ଆଶୀର୍ବାଦ ଦଉଛନ୍। ତ ଠିକ୍ ଅଛେ, ଇନୁ ଇ ଭିଡ଼ିଓଟା ଏଣ୍ଡ କରଛେଁ। ଆଉ ଥରେ ବହୁତ ବହୁତ ଧନ୍ୟବାଦ ଆପଣମାନଙ୍କୁ। ତ ଠିକ୍ ଅଛେ, ରହିଲି ମୁଇଁ, ଜୁହାର।